ବର୍ତ୍ତମାନ ଆମର୍ ରାଜ୍ୟ ୟୁପି, ବିହାର ନୁ ବି ଅଧିକା ଦୁର୍ଦ୍ଦାନ୍ତ ହେଇଗଲାନ। ଆପଣମାନେ ଜାନିଛନ୍, ପ୍ରତିଦିନ ଖବର କାଗଜରେ, ସୋସିଆଲ ମିଡ଼ିଆ ଦ୍ୱାରା ଜାନିପାରୁଥିବେ, ପ୍ରତିଦିନ କେନ୍ସି ନା କେନ୍ସି ଜାଗାରେ ହତ୍ୟା, ଲୁଟ୍, ରାଜହାନି କି ଧର୍ଷଣ, ପ୍ରତିଦିନ ଇ ଘଟଣାମାନେ ଘଟୁଛେ। ଏନ୍ତା କି ଇହାଦେ ଛୋଟ ଛୋଟ ଗାଁ ମନକେ ବି ଏନ୍ତା ଘଟଣାମାନେ ଘଟୁଛେ, ଯେନ୍ଟା କି ଆପଣମାନେ ଇହାଦେ ଦେଖବେ, ବଲାଙ୍ଗୀର ଜିଲ୍ଲା ଦେଓଗାଁ ବ୍ଲକର ଦେଶଣ ଗାଁରେ ହେନ୍ତା ଗୁଟେ ଅଭାବନୀୟ ଘଟଣା ଘଟିଯାଇଛେ। ଛୋଟ ଛୋଟ ଯୁଡ଼େ ବହେନ୍ ଯାତ୍ରା ଦେଖି ଯାଇଥିଲେ। ଆପଣମାନେ ଜାନିଛନ୍, ବର୍ତ୍ତମାନ ରଥଯାତ୍ରା ଚାଲିଛେ ଆର୍ ଛୋଟ ଛୋଟ ଯୁଡ଼େ ବହେନ୍ ରଥଯାତ୍ରା ଦେଖି ଯାଇଥିଲେ। କିନ୍ତୁ କିଛି ଯୁବକ ଆସିକିରି ସେ ବହେନ୍ ମନକେ କିଡନାପ କରି ନେଇଛନ୍, ଯେନ୍ଟା କି ଘଟଣା ସନ୍ଧ୍ୟା 6:30ରେ ଘଟିଥିଲା। ଆର୍ ତାକର୍ ଘରର୍ ଲୋକ୍ ନୁରା ଖୁଜା କଲା ପରେ ରାତି 10 ବଜେ ପରେ ସେ ଯୁଡ଼େ ଛୋଟ ଛୋଟ ବହେନ୍କେ ପାଇଛନ୍। ତେବେ ସେ ବହେନ୍ ଆସିକିରି ସିଧାସଳଖ ବନ୍ଦପଡ଼ା ଫାଣ୍ଡିରେ ଇହାଦେ ଅଭିଯୋଗ କରିଛନ୍। ଆମେ ପ୍ରକୃତ ଘଟଣା କାଣା ଘଟିଛେ ଯେ ସିଧାସଳଖ ପ୍ରତିକ୍ରିୟା ନେମା। ବହେନ୍, ତୋର୍ ନାଁ କାଣା? ମମତା ବରିହା। କେନ୍ ଗାଁର? ଦେଶର। କାଣା ଘଟଣା ଘଟଲା ଯେ ତମେ ଇହାଦେ ବନ୍ଦପଡ଼ା ଫାଣ୍ଡିରେ ଅଛ? ଆମେ କାଲି ସିଙ୍ଗାମରାକେ ରଥ ଦେଖି ଆସିଥିନୁ। ଆରୁ ଏନ 6:30 ହେଇଥିଲା। ଆର୍ ଆମେ ୱାନ୍ ପାସ୍ ଯାଇଥିନୁ। ଆର୍ ପିଲା ଦୁଇଟା ଆସିଥିଲେ। ଆର୍ ଆମକେ ଧପଡ଼ାଲେ, ଆମର୍ ସାଙ୍ଗେ ଚାଲ, ଏନ୍ତା ସେନ୍ତା ବୋଲି ବହୁତ କିଛି କହିଲେ। ଆମକେ ଜବରଦସ୍ତ ବସେଇ ନେଲେ। ଆମେ ତାକର୍ ସାଙ୍ଗେ ଗନୁ, ଜବରଦସ୍ତ ବସେଇ ନେଲେ ଯେ। କିଏ କିଏ ସେ ପିଲା ଦୁଇଟା? ବଳରାମ ବରିହା ଆର୍ ମନୋଜ ବରିହା। କେନ୍ ଗାଁର? ଦେଶନ। କେନ୍କେ ବସେଇ ନେଲେ? ନି ଜାନି କେନ୍କେ ଯେ, ଲେକିନ୍ ବହୁତ ଦୂରକେ ନେଇଥିଲେ। ହଁ। ପୁରା ଅନ୍ଧାରୀ ଥିଲା ଆରୁ ଜଙ୍ଗଲ ଥିଲା। ହଁ। ଆର୍ ସେମାନେ ଆମର୍ ସାଙ୍ଗେ ମିସବିହେଭ୍ କରୁଥିଲେ। ହଁ, ତମର୍ ସାଙ୍ଗେ ଖରାପ ବ୍ୟବହାର କଲେ। ହଁ। ତାପରେ ତମେ କେନ୍ତା କଲ ସେନ? ଆମେ କିଛି ନି କରି, ଖାଲି କିନି କାନ୍ଦୁଥିନୁ। ଯେ ତମେ ଲଡ଼ା କିଲ୍ଲା କରୁଥିଲ? ହଁ, କରୁଥିନୁ, ଲେକିନ୍ ପାଖେ କିଏ ନି ଥିଲେ। ଯେ ସେ କାଣା ଖରାପ କାମ କଲେ? ତମର୍ ପିଟା ମରା କଲେ କି ତମର୍ ସାଙ୍ଗେ ଦୁର୍ବ୍ୟବହାର କଲେ କି କାଣା ଖରାପ କାମ କଲେ? ହଁ, ଆମେ ନି ଯାଉଥିଲୁ ବି ଆମକୁ ବହୁତ ପିଟିଥିଲେ। ପିଟିଲେ ବି? ହଁ। ଆଉ? ଆମର୍ ସାଙ୍ଗେ ଶାରୀରିକ ସମ୍ପର୍କ? ହଁ। କାଣା କଲେ ସେମାନେ ତମର୍ ସାଙ୍ଗେ? ରେପ୍ କଲେ? ହଁ। ତମର୍ ସାଙ୍ଗେ ରେପ୍ କଲେ? ହଁ। କେତେଟା ପିଲା ଥିଲେ? ଦୁଇଟା। ଆର୍ ତମେ କେତେ ଜଣ ଥିଲ? ଆମେ ଦୁଇ ଜଣ। ଯେ କେନ୍ ଜାଗାରେ ମାନେ ରେପ୍ କଲେ ତମେ ନି କହିପାର? ଜାଗା ଜାନିଛ? ନାଇଁ, ଅନ୍ଧାରେ ଥିଲା। ତାପରେ ସେନୁ ତମେ କେନ୍ତା କଲ? ସେମାନେ ଆମକୁ ବସେଇ ନେଲେ। ଆରୁ ବହୁତ ଦୂରକେ ନେଲେ ଆରୁ ନି ଗୁଟେ ବାହାନା ଛାଡ଼ି କରି ପଲାଲେ। ସେନ ଆମର୍ ଦାଦା ଦୁଇଟା ଆନି କରି ଆସିଲେ ଘରକେ। ତମେ କେତେବେଲେ ଘରକେ ଆଇଲ? 11। ଯେ ତମେ ଥାନା ନେ ଯେନ୍ ଅଭିଯୋଗ କରୁଛ, ସେ ଦୋଷୀ ଇହାଦେ କେନେ ଅଛେ? ଦୋଷୀ ଘରେ ନାଇନ, କେନ୍କେ ପଲେଇଛେ। ତମେ କାଣା ଚାହୁଁଛ? ତମେ କାଣା ନ୍ୟାୟ ପାଇବାର୍ ଲାଗି ଚାହୁଁଛ? ମୁଇଁ ଚାହୁଁଛେ ଯେ ତାକର୍ ଘରେ ରହମି ବୋଲି। କଟ୍ କର, କର।